ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଶା କରମି ସବେ ବହୁତ ବଢ଼ିଆ ଥିବେ। ଆଉ ମାନସ ଭ୍ଲଗ ଚ୍ୟାନେଲ୍ କେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜିର ଭିଡିଓଟା ଆକ୍ଚୁଆଲି ଧାନ ବୁନା ହେବା, ମୋର ଧାନ କେନ୍ତା ବୁନମୁ କାଣା ଟିକେ ଦେଖାମି। ଭାଇ, ଚାଷୀ ଘରର ପିଲା, ବର୍ଷା ଦିନ ଆସିଲା ନ, ତ ଚାଷ ବାଟ ଟାଇମ୍, ଚାଷ ନି କଲେ ହେବା କେଁ? ତ ଚାଲୁନ୍, କେନ୍ତା କେନ୍ତା ଧାନ ବୁନମୁ କାଣା ଆପଣଙ୍କୁ ଦେଖାମୁ। ତ ଫାଇନାଲି ଦେଖିପାରୁଥିବ, ଧାନଟା ଟ୍ରାକ୍ଟର ଲଦି ଦେଲୁନ ଟ୍ରାକ୍ଟର ଉପରେ। ଆଉ ଆଜିକାଲି ଦୁନିଆରେ ଦେଖୁଥିବ ତ ହଲ୍‌ର ଆଉ ନାମୋ ନିଶାନ ନିନ, ସବୁ ଟ୍ରାକ୍ଟରରେ ଚାଲୁଛି। ଆଉ ଟ୍ରାକ୍ଟରରେ ଧାନ ଲୋଡ ହେଇସାରିଲାନ। ତ ଦେଖିପାରୁଥିବ, ଏବେ ପହଞ୍ଚି ଗଲୁନ ଖେତ୍‌କେ ଆଉ ଧାନ ବୁନା ବି ଷ୍ଟାର୍ଟ ହେଇଗଲାନ, କାହିଁକି ନଙ୍ଗଲ ଜୁତାଟା ନି ଦେଖେଇ ପାରିନ ମୁଇଁ ଆକ୍ଚୁଆଲି। ତ ଦେଖିପାରୁଥିବେ, ମୋର୍ ଦାଦା ଗୁଟେ ଧାନ ବୁନି ଲାଗୁଛନ୍। ଆଉ ଦେଖୁ କେନ୍ତା କେନ୍ତା ବୁନୁଛନ୍ ଦେଖୁନ୍। ମୁଇଁ ବି ବୁନମି କାଁ ବୋଲି ଭାବୁଥିଲି, ବାକି ଟିକେ ମୋର୍ ଦ୍ୱାରା ଏଟା ନି ହୁଏ। ତ ଦେଖିପାରୁଥିବ, ମୋର୍ ବାପା ବି ଆସିଗଲେ ଧାନ ବୁନବାର୍ ଲାଗି। ତ ମୋର୍ ଦାଦା ଗୁଟେ ଆଉ ମୋର୍ ବାପା ଗୁଟେ, ବାପା ବୁନି ଲାଗୁଛନ୍ ଧାନ ଦେଖୁନ୍। ତ କେନ୍ କେନ୍ ମାନେ ବି ଏନ୍ତା ଧାନ ବୁନସନ୍, ଧାନ ବୁନି ବସଲେନ ଦେଖୁନ୍, ତ ଆପଣଙ୍କର ଆଡ଼େ ବି ଧାନ ବୁନଲେନ ଦେଖୁନ୍। ତ ଦେଖିପାରୁଥିବେ ବୁନୁଛନ୍। ଆକ୍ଚୁଆଲି ଦେଖ ତ ଆମର ତ ଡିଷ୍ଟ୍ରିକ୍ଟ ତ ବରଗଡ଼ ଡିଷ୍ଟ୍ରିକ୍ଟ ଭାତହାଣ୍ଡି ହେ। ତ ଭାଇ ଦେଖ, ସେ ମଣ୍ଡିରେ ଧାନ ଉଠୁ ନା ନାଇଁ ଉଠୁ, ଚାଷୀର ଚାଷ ନି କରବାରଟା ଛାଡ଼ବେ କି କହୁନ୍ ତ? ତ ଚାଷ କରବାର୍ କେ ବାଧ୍ୟ ଚାଷୀ ମାନେ ହଉ। ବାକି ମଣ୍ଡିରେ ଧାନ ଉଠୁ କି ମଣ୍ଡିରେ ଏବେ ବି ଧାନ ମାନେ ପଡ଼ିଥିବା ଦେଖି ପାରୁଥିବ, ଫେର୍ ବି ଚାଷୀର ତାର୍ ମାନେ ଏତେ ସେଟା ଯେ ଫେର୍ ଲାଗି ପଡ଼ଲେନ ଚାଷ କରବାର୍ ଲାଗି। ଆଉ ଦେଖିପାରୁଥିବେ, ମୋର୍ ମାମୁଁ ବି ଫାଇନାଲି ଆସି ପଡ଼ଲେନ। ଦେଖ, ମୋର୍ ମାମୁଁ ଆସିକରି ବୁନି ଲାଗୁଛନ୍। ଆଉ ଇଟା ଗୁଟେ ଫାଇଦା ହେ, ମାନେ ଯାହାର ମାନେ ନିଜର ମାନେ ମାମୁଁ ଘର ମାନେ ପାଖେ ଥିଲେ ଗୋଟେ ଏଇଟା ନିଜର, ମୋର୍ ମାମୁଁ ଘର ସାଙ୍ଗେ ଆଉ ଆମର ଖେତ୍ ଗୁଟେ ଠାନେ ନାଇଁ, ବୋଲେ ମୋର୍ ମାମୁଁ ଆସିକରି ଦେଖ ବୁନି ଲାଗୁଛନ୍, ତାକର୍ ଧାନ ବି ବୁନା ହେବା। ଆଉ କହେବ ତ ଫ୍ରେଣ୍ଡସ୍, କାହାକାର ମାମୁଁ ଘର ଖେତ୍ ଆଉ ସବୁ ଗୁଟେ ଠାନେ ଅଛେ ଯେ, ମୋର୍ ମାମୁଁ ଘରର ଖେତ୍ ଆଉ ଆମର୍ ଖେତ୍ ଗୁଟେ ଜାଗାରେ ହିଁ ଏକା ଅଛି। ତ ଦେଖ, ମୋର୍ ମାମୁଁ ଘରେ ବି ଆସି ପଡ଼ଲେନ ଆଉ ମୋର୍ ମାମୁଁ ଏଟା ବୁନି ଲାଗୁଛନ୍। ତ ଭଲ୍ ଲାଗ୍ସି ପାଖେ ପାଖେ ଥିଲେ ମାମୁଁ ଘର ଆକ୍ଚୁଆଲି। ତ ଦେଖିପାରୁଥିବେ, ଫାଇନାଲି ଧାନ ଧୁନା ସବୁ ବୁନି କରି ପଳେଇ ଆସିଲୁନ। ଆଉ ବାଟୁ ହିଁ ମାନେ ଆମର୍ ଖେତ୍ ଯେନ୍ ଅଛେ ସେନ ବୋରିଂ ବି ପାଖେ ଅଛେ, ତ ସେନ ଗାଧି ଗୁଧା କରି ପଳେଇ ଆଇଛେଁ। ଆଉ ଇନ ହିଁ ଭିଡିଓଟା ବନଉଛେଁ ଲାଷ୍ଟ କେ ଘରେ ଆସିକି, କାଏଁ ଯେ ଖରା ବି ବେଶୀ କରୁଛେ ନା, ସେନ ରହି ନି ହେବା। ତ ପଳେଇ ଆସିଲି ଘରକେ। ତ ଭିଡିଓରେ ଦେଖାଲି ବହୁତ ଜାଣା ବି। ତ ଯଦି ଭିଡିଓଟା ଯଦି ଭଲ୍ ଲାଗିଥିବା, ସବସ୍କ୍ରାଇବ୍ ଟେ ଆଉ କମେଣ୍ଟ ଟେ, ସେୟାର ଟେ କରବାର୍ କେ ନାଇଁ ଭୁଲବେ। ଆଉ ଠିକ୍ ଅଛେ, ଟାଟା, ବାଏ ବାଏ, ନେକ୍ସଟ ଭିଡିଓରେ ଦେଖା ହମା, ବାଏ।